ଆହା। ମୋର ଶିଖା ଛିଡ଼ାନ, ମୋର ମା ବୁହେନ ମାନେ ଶୁନ, ମୋର ଜ୍ଞାନୀ ଜନ ଆଜ୍ଞା ମାନେ, ଯେ ଦିନେ କୃଷ୍ଣ ତ ଗିରି ପର୍ବତ ଟେକିଥିଲେ, ତାଙ୍କର ନାଁ ହେଲା ଟେକୁ। ଟିକେ ଶୁନୁନ ଆଜ୍ଞା, ସୁନା ଭାଇ, ଟିକେ ଲକ୍ଷ୍ୟ ରଖିକରି ଯିମା। ଯେ ଯେତେବେଲେ ରାଧା ବି ଜାଣିଛନ୍ କୃଷ୍ଣ ଗିରି ପର୍ବତ ଟେକିଥିଲେ। ହଁ, ହଁ। ହେଲେ ମୋର ୟୁଟ୍ୟୁବର ଭାଇ ମାନେ, ହଁ। ରାଧା ଦିନେ କେନ୍ ପର୍ବତ ଟେକିଥିଲେ? ଯେ ଆଜି ମାନେ ମତେ ଟିକେ ପ୍ରମାଣ ଦେବେ। ତମର ମୁଡ୍ କାମ ଦଉଛେ ତ? ଆରେ ମୁଇଁ ତମକୁ ନେଇ ହୁଡ଼ବା। ତମେ ବୋଝା ବୋଝି ହେଲନ କାଁ? ତମେ ବୋଝା ହେଲନ କାଁ? ତମର ମନ ଶାନ୍ତି କରମି କାଁ ଟିକେ? ବୋଝା ହେଲନ କାଁ? ଏ ନନି, କୃଷ୍ଣ ସିନ ଦିନେ ଇନ୍ଦ୍ର ସାଙ୍ଗେ ବିବାଦ କଲେ କିରି ଗୋବର୍ଦ୍ଧନ ଟେକିଥିଲେ। ଇ ଦେଖ ତ। ଆରେ ତମର ବହୁକେ ପଚର, ସେ ପର୍ବତ ନାଁ କାଣା? ଆର୍ କେନ୍ଟା ଟେକିଥିଲେ ଯେ କହେବେ? ଖାଲି ରାଧା ବାହାରି ଦେଲେ ନାଇଁ ହୁଏ। ଶେଷଦେବର ସାଙ୍ଗେ ଅଛ, ମତେ ଶେଷଦେବକେ ଟାଁଚି ଟାଁଚି ପ୍ରଶ୍ନ କଲ। ଆଜି ମୁଇଁ ବି ତମକୁ ପଚାରୁଛେଁ। ଖାଲି ଭାଷା, ସମ୍ବଲପୁରୀ ଖାଲି ଗାଏସି ବୋଲି। ଆରେ ଶେଷଦେବ ସବୁ ରେ ଭାଇ। ସମ୍ବଲପୁରୀ ନାଇଁ, ସବୁ ଭିତରେ ଥିସି ଭିତରେ। ଟାଇମ ପଡଲେ ମୁଇଁ ମୋର ଦେବେନକେ ବି ଉଡ଼େଇ ଦେମି ଉପରେ। ହଁ, ହଁ। ଏ ପିଲା, ଆଗୋ ଗିରି ପର୍ବତ ରାଧା କେବେ ଟେକିଥିଲା ରେ, ସୁନା ଟେକିଥିଲା ଗୋ, ଧନ ଟେକିଥିଲା ଗୋ। ଇଥିର କଥା ମାଇ ମତେ କହିଦେବ ଗୋ। କେବେ ସେ ରାଧା ପର୍ବତ ଟେକିଥିଲେ? ଆର୍ କେନ୍ଟାକେ ଦେଖ, ମୁଇଁ ଗିରି ପର୍ବତ ଟେକିଛେଁ ବୋଲି କହିଥିଲ ଯେ ମତେ ଟିକେ କହବ। ଇଥିର କଥା କହ ମତେ ଦେବ ବୁଝାଇ ଗୋ ମାଇ, ଦେବ ବୁଝାଇ ଗୋ ମାଇ, ଦେବ ବୁଝାଇ। ମାଇ ଗୋ, ମାଇ ଗୋ, ତୁଇ ତ ମୋର ଆଇ କିଶୋରୀ। ଇଥିର କଥା, ହେଁ? ତମର ବହୁ ଟିକେ କହେବେ, କେନ୍ ପର୍ବତ ଟେକିଥିଲେ ଏମାନେ? କୃଷ୍ଣ ସିନା ଗିରି ପର୍ବତ ଟେକିଥିଲେ, ରାଧା କେବେ ଦିନେ ଟେକିଥିଲେ ଯେ? ରାଧା କେନ୍ ଦିନେ ଟେକିଥିଲେ ଯେ ଟିକେ କହେବେ? ସେ ପର୍ବତର ନାଁ କହବ। ହଁ। ଏ ନନି, ବାବୁ ଘରେ ଆମର ଘରକେ ଆସିକରି କେନ୍ତା କେନ୍ତା ପ୍ରଶ୍ନ ମାନେ କରୁଛନ୍। ତାକର ମୁଡ୍ ମୁଡା କାମ ନାଇଁ ଦେବାର କାଁ ହେଲା ଆଜି। ଏ ନନି, ଯେ ରାଧା କେବେ ଗିରି ଗୋବର୍ଦ୍ଧନ ପର୍ବତକେ ଟେକିଥିଲେ କି କେନ୍ ପର୍ବତ ଟେକିଥିଲେ ଯେ ସଭା ମଧ୍ୟରେ କହିଦେବ ବୋଲୁଛନ୍। ହେଲେ ନନି ଲୋ, କାଁ ହେଇଛି ଜାନିଛ? ଟେକବାଟା ଟେକିଥିଲି ଲୋ ନନି। ହେଲେ କାହିଁ ଲାଗି ଯେ ବାବୁ ଘରକୁ କହିଦେମା। ଏ ନନି, ସତ୍ୟ ତ୍ରେତୟା ଦ୍ୱାପର କଲି, ଚାରି ଯୁଗେ ଜାନଲୁ ବନି, ଚାରି ଚାରି ଯୁଗେ ମୁଇଁ ତାକର ହାତ ଧରିଲି ଯେ। ଏ ନନି, ମତେ କଳଙ୍କିନୀ ସଜେଇ ଦେଇକରି, ମତେ ବିଟପି ସଜେଇ ଦେଇକରି, ସବୁ ଯୁଗରେ ମତେ କେତେ ଦୁଃଖ ଦେଇ ଆଇଛନ୍, କେତେ ଦୁଃଖ ଝଡ଼ ଝଞ୍ଜାରେ ମୁଇଁ ସହିଛେଁ ଲୋ ବନି। ଏ ବନି, ହେଲେ ବାବୁ କାହାକୁ ତାକର ପ୍ରଶ୍ନର ଉତ୍ତର କହିଦେମା। ଆରେ ଜଞ୍ଜାଲ ନାଇଁ କର ନୀଳମଣି ଗୋ, ଆର୍ ଫିରି ଯବା ମାନି ଜଗୋ, ଆର୍ ବୁଝି ଜଗୋ ମୋର ଜଗା ଦିଆ ବେଣୁପାଣି। ଏ ନନି, ଯିଏ କି ଜଗତ କର୍ତ୍ତା, ସୃଷ୍ଟିକର୍ତ୍ତା କୃଷ୍ଣଚନ୍ଦ୍ର ଭଗବାନ, ସେମାନେ ଯଦି ନିଜ ସ୍ତ୍ରୀକେ ଦୁଃଖ ଦେବେ, ନିଜ ସ୍ତ୍ରୀକେ ଦୁଃଖ ଝଡ଼ ଝଞ୍ଜାରେ ରଖବେ, ଇ ଅଲଗା ନର ମାନେ କାଁ କରବେ? ଇ ମାନବ ସମାଜରେ କଲି ଯୁଗରେ ତାକର ସ୍ତ୍ରୀ ମାନଙ୍କୁ କାଁ ଛାଡ଼ବେ କାଁ? ହେଥିର୍ ଲାଗି କୁରକୁଟା କରି ପିଟୁଛନ୍ କାଁ ବୋଲୁଛେ? ଏ ନନି, ମତେ କେତେ ଦୁଃଖ ଦେଲେ ତାକର ମନ ଶାନ୍ତି ପାଇବା ବୋଲୁଛେ। କିଏ ଜାନିଛେ? ଆରେ ନିନ୍ଦା ଅପବାଦ ଆରୁ କେତେ ମୁଇଁ ସହେମି। ଆରେ ନିନ୍ଦା ଅପବାଦ ଆରୁ କେତେ ମୁଇଁ ସହେମି ଗୋ। ଏ ଧନ ଫିରି ଯବା ମାନି ଜଗୋ ମୋର ଜଗା ଦିଆ ବେଣୁପାଣି। ଏ କପଟିଆ ହରି, ତ ତମେ ମତେ କେତେ ଦୁଃଖ ଦେଲ, ତମକୁ ଭଲ ଲାଗବା ଗୋ ସୁନା? ତମକୁ ଟିକେ ବି ନାଇଁ ବାଧବା? ତମକୁ ଟିକେ ବି ଦୁଃଖ ନାଇଁ ଲାଗବାର କାଁ? ହେଲେ କହିଦେମା ନାଇଁ କାଁ ଲୋ ନନୀ। ଆର୍ ଜଞ୍ଜାଲ ନାଇଁ କର ନୀଲମଣି ଗୋ। ଆର୍ ଜଞ୍ଜାଲ ନାଇଁ କର ନୀଲମଣି ଗୋ। ମାନି ଯ ବା, ଫିରି ଯ ଗୋ, ବୁଝି ଯ ଗୋ, ମୋର୍ ଜଗା ଦିଆ ବେଣୁପାଣି। ଆର୍ ନିନ୍ଦା ଅପବାଦ ଆରୁ କେତେ ମୁଇଁ ସହେମି? ଆର୍ ନିନ୍ଦା ଅପବାଦ ଆରୁ କେତେ ମୁଇଁ ସହେମି ଗୋ? ଫିରି ଯ ବା, ମାନି ଯ ଗୋ, ବୁଝି ଯ ଗୋ, ମୋର୍ ଜଗା ଦିଆ ବେଣୁପାଣି। ମଣି ଲୋ, ଏ ନନୀ, ଇଟା ସେ ମୋର୍ ଭାବ ବିହୁଳର କଥା ଲୋ ନନୀ। ହଁ, ହଁ। ରାଧା କୃଷ୍ଣକୁ କେତେ ଭଲ ପାଏସନ୍। ହଁ, ହଁ। କୃଷ୍ଣ ରାଧାକୁ କେତେ ଭଲ ପାଏସନ୍ ଯେ ସାରା ସଂସାର ଜାନିଛେ ଲୋ ନନୀ। ହଁ। ହେରେ ନନୀ ଲୋ। ହଁ। କାଁ ହେଇଛେ ଜାନିଛ? କାଁ ହେଇଛେ? ସେହି ମୋର୍ ଭାବ ବିହୁଳର କଥା ଇଟା ଲୋ ନନୀ। ହଁ। ମତେ କେନ୍ତା ପ୍ରଶ୍ନ କରିଛନ୍ ବାବୁ ଜାନିଛ? କେନ୍ତା ପ୍ରଶ୍ନ? ଏ ନନୀ, ହଁ। ଦିନେ ଶରତ ଋତୁରେ ଲୋ ନନୀ। ହଁ। କୃଷ୍ଣଚନ୍ଦ୍ର ମଧୁପୁରକେ ଗଲେ ଯେ। ହଁ। ଚାରି ଦିନର କଣ୍ଟ ଦେଇକରି ଗଲେ ଯେ ଲୋ ନନୀ। ହଁ। ଆର୍ ଫିରି ନାଇଁ ଆସଲେ। ହଁ। ଏ ନନୀ, କୃଷ୍ଣକୁ ମୁଇଁ ନାଇଁ ଦେଖିକରି ମୁଇଁ ବାଉଳି ପାଗଲି ଲେଖେନ୍ ହେଇଯାଉଥିଲି ଲୋ ନନୀ। ହଁ। ମତେ ମରି ଯା ଲେଖା ଲାଗୁ। କାଏଁ ଯେ ଏନ୍ତା ହଉଛ ଗୋ ମାଇ? ଏ ନନୀ, କୃଷ୍ଣ ବିନା ମୁଇଁ ବଞ୍ଚି ନାଇଁ ପାରେ ଲୋ ନନୀ। କୃଷ୍ଣ ବିନା ମୁଇଁ ବଞ୍ଚି ନାଇଁ ପାରେ। ଏ ବନି, ଆର୍ ଦିନେ ଶରତ ଋତୁରେ ମୋର୍ ଧନ। ଆର୍ କୃଷ୍ଣ ମଧୁପୁର ଗଲେ ଗୋ, ମୋର୍ ଧନ କୃଷ୍ଣ ମଧୁପୁର ଗଲେ। ଏ ବନି, ସେଇ ଶରତ ଋତୁରେ ଦିନେ କୃଷ୍ଣଚନ୍ଦ୍ର ଭଗବାନ ମଧୁପୁରକେ ଗଲେ ଯେ ଚାରି ଦିନର କଣ୍ଟ ଦେଇକରି ଗଲେ। ହେ ଗୋପୀମାନେ, ହେ ରାଧା ଦେବୀ, ମୁଇଁ 4 ଦିନ ରହେମି ଆର୍ ଫିରି ଆସମି ବୋଲି କହିଥିଲେ। ହେଲେ ନନୀ ଲୋ, କୃଷ୍ଣଚନ୍ଦ୍ର ଭଗବାନକୁ ନାଇଁ ଦେଖିକରି ଇ ଗୋପୀମାନେ ସବୁ ବାଉରି ହେଇଯାଉଛନ୍। କାଁ ବୋଲି କହୁଛନ୍ ଜାନିଛ? ହେ କୃଷ୍ଣ ଭଗବାନ, ଦେଖା ଦିଅ ପ୍ରଭୁ, ତମେ କେନ ଅଛ ଯେ? ଫିରି ଆସ ଗୋ ଧନ, ତମର ବିନା ଆମେ ରହି ନାଇଁ ପାରୁ ବୋଲୁଛନ୍। ଏ ନନୀ, ଆରେ ହାୟ କୃଷ୍ଣ, ହାୟ କୃଷ୍ଣ ବୋଲି କାନ୍ଦନ୍ତି ବୋବାଲି। ଆରେ ହାୟ କୃଷ୍ଣ, ହାୟ କୃଷ୍ଣ ବୋଲି କାନ୍ଦନ୍ତି ବୋବାଲି ଗୋ। ଫିରି ଯ ବା, ମାନି ଯ ଗୋ, ବୁଝି ଯ ଗୋ, ମୋର୍ ଜଗା ଦିଆ ବେଣୁପାଣି। ଏ ବନି, ଯେତେବେଳେ କୃଷ୍ଣଚନ୍ଦ୍ରଙ୍କୁ ଗୋପୀମାନେ ନାଇଁ ଦେଖିକରି ଭାବ ବିହୁଳରେ ହାୟ କୃଷ୍ଣ, ହାୟ କୃଷ୍ଣ, ହାୟ କୃଷ୍ଣ ବୋଲି ବୋବାଲି ଛାଡୁଛନ୍। ଏ ନନୀ, ମୁଇଁ ସେ ଗୋପୀମାନଙ୍କର ଦୁଃଖ ଦେଖିକରି ମୁଇଁ ବି ସହି ନାଇଁ ପାରିଲି ରେ ବନି। ମୁଇଁ ବି କୃଷ୍ଣ ଲାଗି ବାଉଳି ହେଇଗଲି। ହେ ପ୍ରଭୁ କୃଷ୍ଣଚନ୍ଦ୍ର, ତମେ କେନେ ଅଛ? ମତେ ଦେଖା ଦିଅ ହରି, ମତେ ଦେଖା ଦିଅ, ମୁଇଁ ତମର ବିନା ମରିଯିବି। ଏ ବା, ପାଏନ୍ ଆନବ, ପାଏନ୍ ଆନବ। ଏ ବା, ପାଏନ୍ ଏ ବା, ଏ ବା, ଉଠା, ଉଠା, ଉଠା। ଏ ବା, ଉଠେଇ ଦେ, ମୁଇଁ କାହିଁ କହିଲି ରେ ବାଛି। ଉଠେଇ ଦେ, ଉଠେଇ ଦେ। କୃଷ୍ଣ ବିନା ବଞ୍ଚି ନାଇଁ ପାରେ ଲୋ ବନି। କୃଷ୍ଣ ବିନା ମୁଇଁ ପାଗଲି ହେଇଯିବି, ମୁଇଁ ମରିଯିବି। ଏ ବା, ଉଠେଇ ଦେ। ଏ ନନୀ, କୃଷ୍ଣକେ ମୁଇଁ ଛନେ ନାଇଁ ଦେଖିଲେ ବଞ୍ଚି ନାଇଁ ପାରେ। ବନି ଲୋ, ସେଇ ଗୋପୀମାନଙ୍କର କାନ୍ଦ ବୋବାଲି ଦେଖିକରି ମୁଇଁ କେନ୍ତା କଲି ଜାନିଛ? ଏ ନନୀ, ନନୀ ଲୋ, ଆର୍ କୃଷ୍ଣଙ୍କୁ ନ ଦେଖି ଗୋପୀ ମୋର୍ ଧନ। ଆର୍ ଡାକୁଛନ୍ତି ରଡ଼ି ଥକି ଗୋ, ମୋର୍ ଧନ ଡାକୁଛନ୍ତି ରଡ଼ି ଥକି। ଏ ନନୀ, ସେଇ ଗୋପୀମାନେ ତ ବାଉଳି ହେଇଯାଉଛନ୍, ତାକର୍ ସଙ୍ଗେ ମୁଇଁ ବି ପାଗଲି ହେଇଗଲି ନନୀ। ଆର୍ ହାୟ କୃଷ୍ଣ, ହାୟ କୃଷ୍ଣ ବୋଲି କାନ୍ଦନ୍ତି ବୋବାଲି। ଆର୍ ହାୟ କୃଷ୍ଣ, ହାୟ କୃଷ୍ଣ ବୋଲି କାନ୍ଦନ୍ତି ବୋବାଲି ଗୋ। ଫେରି ଯବା ମାନି ଜଗୋ, ବୁଝି ଜଗୋ, ମୋର୍ ଜଗା ଦିଆ ବେଣୁପାଣି। ଏ ନନୀ। କାଁ କରି କାନ୍ଦୁଛ, ରସ ରସ ବୋଲୁଛେ? କାଁ ହେଇଛେ ଜାନିଛ? ଯେତେବେଲେ ଗୋପୀମାନେ ହାୟ କୃଷ୍ଣ, ହାୟ କୃଷ୍ଣ ବୋଲି ବାଉଳି ହେଇଯାଉଛନ୍ ନନୀ, କୃଷ୍ଣଙ୍କୁ ନାଇଁ ଦେଖିକରି ମୁଇଁ କାଁ କଲି ଜାନିଛ? କାଁ କଲ? ସେ ଗୋପୀମାନେ ଲୋ ବନି, ହଁ, ହଁ। କିଏ କାର୍ ବସ୍ତ୍ର କେନେ ଫିଙ୍ଗି ଦଉଛେ, ହଁ, ହଁ। କିଏ ଉଲଙ୍ଗନ ହେଇ ଦଉଛେ, ହଁ, ହଁ। କାର୍ ଦେହରେ ଆଉ ବସ୍ତ୍ର ନାଇଁ ଥାଇ। ହଁ, ହଁ। ସବେ ପାଗଲି ଲେଖେନ୍ ହେଇଯାଉଛନ୍ ନନୀ। ପାଗଲି ଲେଖେନ୍ ହେଇଯାଉଛନ୍। ତାକର୍ ଦୁଃଖ ମୁଇଁ ନାଇଁ ଦେଖିକରି ନନୀ। ହଁ, ହଁ। ସେ ଗୋପୀମାନଙ୍କୁ କାଁ ବୋଲି ଜାନିଛ? କାଁ ବୋଇଲ? ଏ ଗୋପୀମାନେ, ତମେ ଆର୍ ପାଗଲି ନାଇଁ ହନ। ହଁ, ହଁ। ମୁଇଁ ତମର କୃଷ୍ଣ ଇନେ ଅଛେ ଦେଖ। ଗିରି ଗୋବର୍ଦ୍ଧନ ଟେକିଛେ। ତମର କୃଷ୍ଣ ମୁଇଁ ଅଛେ ଦେଖ ବୋଲିକରି। ହଁ। ସେହି ଜାଗାର ଗୋପୀମାନଙ୍କୁ ମୁଇଁ କହିଥିଲି, ହଁ। ଆର୍ ଗିରି ଗୋବର୍ଦ୍ଧନ ଟେକିଥିଲି ନନୀ। ହଁ, ହଁ। ହେଲେ ସେ ପର୍ବତକେ କାଣା କରିଥିଲି ଜାନିଛ? ଏ ନନୀ, ହଁ, ହଁ। ଗୋପୀମାନଙ୍କର ଉଲଙ୍ଗନ ବସ୍ତ୍ର ନେଇକରି, ହଁ, ହଁ। ସେ ବସ୍ତ୍ରକେ ଗୁଟେ ଠାଣେ କରି କରି, ହଁ। ମୁଇଁ ପର୍ବତ କରିଥିଲି ନନୀ। ହଁ, ହଁ। ତମର କୃଷ୍ଣ ଆଇଛେ ଦେଖ ବୋଲିକରି, ହଁ, ହଁ। ସେ ଗୋପୀମାନଙ୍କୁ କହିଥିଲି। ହଁ। ବାବୁ ଗୋ, ସେଦିନ ମୁଇଁ ପର୍ବତ ଦେଖିଥିଲି ଗୋ ପିଲା। ଏ ନନୀ, ହଁ। କାଁ ହେଇଛେ ଜାନିଛ? କାଁ ହେଇଛେ? ଆଗୋ ଭାଗବତରେ ପ୍ରମାଣ ମୋର୍ ଧନ। ଆ ଲେଖିଲେ ମୂର୍ଖ ବିପିନ ଗୋ, ମୋର୍ ଧନ ଲେଖିଲେ ମୂର୍ଖ ବିପିନ। ହେଲେ ବାବୁ ଗୋ, ଏ ଧନ, ଆର୍ ଯାହା ପଚାରିଲ ମତେ କହିଦେଲି ଖୋଲି। ଆର୍ ଯାହା ପଚାରିଲ ମତେ କହିଦେଲି ଖୋଲି ଗୋ। ଫିରି ଯବା ମାନି ଜଗୋ, ବୁଝି ଜଗୋ, ମୋର ଜଗା ଦିଆ ବେଣୁପାଣି। ଗୋପୀମାନଙ୍କର ବସ୍ତ୍ରକେ ନେଇକରି ମୁଇଁ ଗିରି ଗୋବର୍ଦ୍ଧନ ପର୍ବତ ବୋଲିକରି ଗୋପୀମାନଙ୍କୁ ଟେକିଥିଲି ସେ ପର୍ବତକେ। ଆର୍ ତମର କୃଷ୍ଣ ମୁଇଁ ଆସିଛେଁ ବୋଲି ତାକୁ ସମ୍ବୋଧନ ଦେଇଥିଲି। ଭାଗବତରେ ଅଛେ, ଇଟା ବିପିନ ଜାଲ ଆଜ୍ଞା ଲେଖିଛନ୍। ବୋଇଲେ ଗୋପୀମାନଙ୍କର ବସ୍ତ୍ରକେ ନେଲ ଆର୍ ଗିରି ଗୋବର୍ଦ୍ଧନ କଲ। ହଏ ଗୋସନା। ବୋଇଲେ ତୁମେ ସେଦିନେ ଟେକିଥିଲ। ହଏ, ହଏ। ବାବୁ, ମୋର୍ ମାଇକେ ମୁଇଁ କେତେ କଥା କହେନି। କେତେ କଥା କହିଦେଲା ବୁଆ। ଦେବେ।